ଜୟ ଶ୍ରୀ କୃଷ୍ଣା, ରାଧେ ରାଧେ। ହାଏ ସାଙ୍ଗମାନେ, ଭଲ୍ ଅଛ ତ? ମୁଇଁ ତ ବହୁତ ଖୁସିରେ ଅଛେଁ। ତମେମାନେ କେନ୍ତାରେ ଅଛ ଯେ? ଦେଖ, ଆଜି ଆମେ ଇଟା ଟାଇମ୍ ସ୍କୁଲକେ ଇଟ୍ ଆନି ଯାଉଛୁଁ ବେଲେ ସେନର୍ ଇଟ୍କେ ଆନିକରି ଆମର୍ କାରଖାନାତେ ରଖବାର୍ ଅଛେ। ଯେନ୍ତା ଆମେ ଟାଇମ୍ ସ୍କୁଲରେ ଆସିଲୁ, ଦେଖିନି ଯେ କୁକୁର୍ ଗୁଟେ ମୁଡ଼େ ଡବା ଲାଗିଯାଇଛେ, ହେଟା ବେଲେ ବହୁତ ଖୁସି କନି, ହେଲେ ପଲେଇଗଲା କୁକୁର୍। ଦେଖ, ଇଟା ଆମର୍ ଲରିତେ ବି ମା ବହେନ୍ ମାନେ ଆସିଗଲେନ। ଇମାନେ ଲରିରେ ଆଇଲେ, ଆମେ ଟ୍ରାକ୍ଟରରେ ଆସିନୁ। ଆରୁ ଇନ ଇ ଗୁଡସି ମାନେ ଯେନ୍ ଅଛେ, ଇ ଗୁଡସିର ଇଟ୍କେ ସମସ୍ତେ ମିଲିମିଶି କରି ଖାଲି କରି କରି ଲଦି କରି ଟ୍ରାକ୍ଟରତେ ଆର୍ ଲରିତେ ନେଇକରି ଯିମୁ। ଆମର୍ କାରଖାନାକେ ସବୁ ଇଟ୍କେ ନେଇକରି ଯିମୁ। ଇଟା ଦେଖୁଛ, ଗୁଡସି ମାନେ ଇ ପରିବର୍ତ୍ତରେ ଅଛେ। ଆର୍ ଇଟା ସମସ୍ତେ ଖାଲି କରବାର୍, ଗୁଡସିକେ ଘିଚବାର୍ ଲାଗି ସବୁ ଆଡ଼କେ ଅଛୁ। ଆମେ ଲରିତେ ପିଲାମାନେ ଆର୍ ନନୀ ଲୋକମାନେ ଯେନ୍ଟା ଟ୍ରାକ୍ଟରରେ ଇଟା କରବେ, ଲୋଡ୍ କରବେ। ଆର୍ ଯଦି ଟ୍ରାକ୍ଟର ଭରି ଗଲା ବେଲେ ସମସ୍ତେ ମିଶିକରି ଲରିରେ ଲୋଡ୍ କରମୁ। ଦେଖ, ଇଟା ଆମର୍ ଲୋଡ୍ ହେଇସାରିଛେ, ଟ୍ରାକ୍ଟରରେ ବି ଲୋଡ୍ ହେଇଯାଇଛେ ଆର୍ ଲରି ବି ଲୋଡ୍ ହେଇଛେ। ଏଇଛେନ୍ ଆମର୍ ଘରକେ ରବାନା ହେଇଯାଉଛୁ, ଇଟା ଘରକେ ଯିମୁନ ବୋଲିକରି ରବାନା ହଉଛୁ। ଇଟା ସରିଗଲାନ ଆମର୍। ଘରକେ ଇଟା ପଲେଇ ଆସିନୁ। ଦେଖ, ଛୁଆ ପୁତା ପାଏନ୍ ବୋତଲ ବୁତଲା ଧରିକରି ଇଟା ଘରକେ ଇଟା ସମସ୍ତେ ଭୁକେ ପଲେଇ ଆସିଛୁ। ଏଇଛେନ୍ 10 ବାଜଲାନ, ଏଇଛେନ୍ ଖାଇ ପିଇ କରି ସେ ଇଟ୍କେ ଫେର୍ ଖାଲି କରମୁ। ଏଇଛେନ୍ ବର୍ତ୍ତମାନ ଖାନା ପିନା ଚଲବା ଆମର୍। ଦେଖି ପାରୁଥିବ, ଆମର୍ ଇଟା ପଖାଲ୍ ଭାତ୍, ବିନ୍ସ ଭଜା ହେଇଛେ, ଆର୍ ଆମର୍ ଇ ବାଢ଼ି ଦଉଛେ। ଏଇଛେନ୍ ଖେଇ କରି ଆମେ ଏଇଛେନ୍ ଖାଲି କରିଯିମୁ। ଇଟା ଖାଲି କରୁଛୁଁ, ଇଟ୍ ସରିଗଲାନ। ଯଦି ଆମର୍ ଭିଡ଼ିଓ ତୁମକେ ଭଲ୍ ଲାଗଲା ବେଲେ ଲାଇକ୍ଟେ, ସବସ୍କ୍ରାଇବ୍ଟେ ଆର୍ ବେଲ୍ ଆଇକନ୍ ଘଣ୍ଟିକେ ବଜାବାର୍ ନି।